ଟିକେ ତେଲ୍ ନି ଦେତୁ। ହଁ, ହଁ, ହଁ। ବୋଇଲେ ଚୁଟମି ଇଟା? ଇଟା ବତରେ ଲଗା, ବତରେ ଲଗା, ବତରେ ଲଗା। ପରଛା ଫାଡ଼ିଦେଲୁ ରେ ବାବୁ ରେ। ଫେର୍ ଫାଡ଼ି ହେଇଗଲା। ଖାଇଦେଲା, ଖାଇଦେଲା। ପଳେଇବ ଫଟୋ ହେ। ମିଡିୟମରେ ଲଗାମି କେଁ? ମିଡିୟମରେ ଲଗା, ପରଛା ଫାଡ଼ିଦେଲା। ବେଶ, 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 ବେଶ। ତତେ ଆଶୀର୍ବାଦ ଦେମି ରେ ବାବୁ। ହେ? ଆଶୀର୍ବାଦ ବୋଲଛେ। ହଁ, ଆଶୀର୍ବାଦ ଦେ। ଓ, ଆଶୀର୍ବାଦ ବୋଲଛେ। ଆଶୀର୍ବାଦ ବୋଲଛେ। ସତ୍ୟ ବାବୁ। ହଁ, ହଁ। ଯେ କେନ୍ତା କଲୁ? କେନ୍ତା କର୍ମା? ପରଛା ଇହାଦେ ଚପ୍ କଲା ବୋଲ। ପୁରା ଯେ ଚପ୍ କରବା ନେ। ବୋଲ ପଡଲା ବତରେ ଲଗା। ଓହୋ! ଶାନ୍ତେ! ହଁ, ହଁ। ଆରେ ଖିଲା ତ ଖିଲା ରେ ବାବୁ। ହଁ। ଚେରଚିଆ ଖିଲା। ବାସ୍, ବାସ୍। ନାଚି ଡାକି ଆସୁଛେଁ ମୁଇଁ। ହଁ। ବୁଢ଼ୀ ସମଲେଇର ପିଲା। ଓହୋ ରେ ଭାଇ, ଓହୋ। ଆରେ କୁବି ତ କୁବି ରେ ଭାଇ, ବନ୍ଧା କୁବି। ବାସ୍, ବାସ୍। କୁବି ତ କୁବି ରେ ଭାଇ। ନଚକଣିଆ କୁବି। ଜାନୁଛୁ ବଲ, ଜାନୁଛୁ, ଜାନୁଛୁ, ଜାନୁଛୁ। ଓହୋ। ଆରେ ଚନ୍ଦ୍ରସେନା ଆସୁଥିଲେ ପିଲେ। ହଁ। ମାରୁଥିଲେ କୁବି ହୋ। ହେ! କାଣା ହଉଛେ ରେ ଇଟା? ମୁଇଁ ଯେ ହିଲା, ହିଲା ବୋଲୁଛେଁ। ମୁଇଁ ଯେ କେତେବେଲୁ ଛାଡ଼ିଦେ, ତାକା ହିଲା, ହିଲା, ହିଲା ବୋଲୁଛେ ଖାଲି। ବାବୁରେ। ହଁ। ହେ ଆମେ ଗଉଡ଼ ମଉଡ଼ ସଉଡ଼ ଜାତି ନାଇଁ ଜାନୁ ଭାଇ କି। ହେ ଆମେ ଗଉଡ଼ ମଉଡ଼ ସଉଡ଼ ଜାତି ନାଇଁ ଭାଇ ଯାଇକି। ଏ! ସକାଲ ପେଲେ ନେସ ରେ ବାବୁ। ଏକ ଦୁଇ ଗଲେ ବଲଦ ଗୁଆଲେ ଗୁଆଲ କରେଲି। ଏକ ଦୁଇ ଗଲେ ବଲଦ ଗୁଆଲେ ଗୁଆଲ କରେଲି। ଆମେ ଗଉଡ଼ ମଉଡ଼ ସଉଡ଼ ଜାତି ନାଇଁ। ବାବୁରେ। ଓ! ଏ ଗାଏ ଧୁଇ ଗଲେ ବଲଦ ଗୁହାଲେ, ଗାଏ ଧୁଇ ଗଲେ ବଲଦ ଗୁହାଲେ ଗୁହାଲ କରେ ଲିଚ୍ ପିଚ୍। କେନ୍ତା କରି ପିଚ୍ ପିଚ୍ କଲା? କେନ୍ତା କରି ପିଚ୍ ପିଚ୍ କରସି? ହେଟା ନି ପଚରାଲେ ମୁଇଁ କାଁ ବୋଲି କହି ପାରବି? କାଣା ବୋଲେ ପଚରାବାର କଥା ତୁଇ? କାଣା ଯେ ହେଟା ନି ଶୁନି ପାଇବା? କାଣା ପିଚ୍ ପିଚ୍ କଲା ବୋଲଛେ ଯେ? ଯେତେବେଲେ ରେ ବାବୁ, ହଁ। ଆମେ ଗୁହାଲକେ ଧୁଇ ଯିମୁ କାଏ? ହଁ, ହଁ। ଧୁଇ ଯାଏସୁଁ କି ନି? ହଁ, ହଁ। କେନ୍ତା ପ୍ରକାରରେ ଯାଏସୁଁ? କାଣା ଗୁରସ୍ ଧୁଇ ବୋଲବୁ? ଗୁରସ୍ ଧୁଇ ଯାଏସୁଁ। ହଁ। ଯେତେବେଲେ ଗାଲକେ ଯିମୁ ତାର୍ ମାନେ ଗୁହାଲକେ, ହଁ। ଗୁହାଲ ମୁତି ହଗି କରି ପିଚ୍ ପିଚେଇ ଯାଇଥିସି। ହଁ ତ। ପିଚ୍ ପିଚ୍ ଆସି କି ନି? ଛି। ସେଟାକେ ମୁଇଁ ଲିଚ୍ ପିଚ୍ ବୋଲସି। ବାସ୍, ବାସ୍। ଜାନଲୁ? ହେ! ହେଁ? ଆରେ ବେଡ଼ା ହେଲା ରେ ବାବୁ, ବେଡ଼ା ହେଇଗଲା, ମାଷ୍ଟରଟା ବେଡ଼ା ହେଇଗଲା। ଗାଁ ସାଙ୍ଗେ ବଲଦ ନି ରହବା, ତୋର ବୁଆ ରହବା ରେ ଶ୍ୱଶୁର। ବାସ୍, ବାସ୍। ଏ କି ନି? ମୁନୁଷ ସାଙ୍ଗେ ମେହେଜି, କୁକୁର ସାଙ୍ଗେ ମାକର, ମାକର ନାଇଁ ବୋ, କୁକୁର ସାଙ୍ଗେ କୁକୁରେନ୍। ହେ। ଆରେ ଗାଏ ଧୁଇ ଗଲେ ବଲଦ ଗୁହାଲେ ଗାଏ କରେ ଲିଚ୍ ପିଚ୍। ଗାଏ ଧୁଇ ଗଲେ ବଲଦ ଗୁହାଲେ ଗୁହାଲ କରେ ଲିଚ୍ ପିଚ୍। ଆମେ ଗଉଡ଼ ମଉଡ଼ ସଉଡ଼ ଜାତି ନାଇଁ ଜାନୁ ଭାଇ କି। ଆମେ ଗଉଡ଼ ମଉଡ଼ ସଉଡ଼ ଜାତି ନାଇଁ ଜାନୁ ଭାଇ କି। ଓହୋ! ବାବୁରେ, ହଁ, ହଁ। ଟିକେ ସୁଲକି ଟିକେ କର୍ମା। ହେ! ଭକୁଆ, ସୁଲକି କର୍ମା ବେଲେ ମାର୍ ନି ଖୁସି। କେନ୍ତା? ହଁ, ହଁ। ହେଟା ହେ, ବୋ ଏକା କଥା ହେ। ଟିକେ ବକଫାନ୍ଦକେ ଡାକମା ବୋଲଛେ। ବେଶ, ବେଶ ବୋଲସି। ବକଫାନ୍ଦକେ ଟିକେ ଡାକମା। ବକଫାନ୍ଦ ନି ହେଲେ ଚଲି ପାରମା କେଁ? ଭଗବାନ କେ। ସେ ତ ଜଗତର ମାତା, ପିତା, ହଁ, ସର୍ବ ଦେବତା। ଭଗବାନକେ ନି ଡାକଲେ କାହାକେ ଡାକମା? ହଁ। ହେ କି ନି? ଛେନେଡ଼ି। ହେ! ତାର ବୁଆର ଦିନ ଛେନେଡ଼ିକେ ଡାକୁଛୁ। ହେ। ମୁଇଁ ବେଡ଼ା କେ ତୁଇ ବେଡ଼ା ହବ? ତୁଇ ବେଡ଼ା ବୋ। ମୋର ମାଇଣ୍ଡ ଖରାପ ହେ କେ। ତୋର ମାଇଣ୍ଡ ଖରାପ। ମୋର ମାଇଣ୍ଡ ଖରାପ ହେ, ମୋର ମାଇଣ୍ଡ। ଶ୍ରୀ ହରି ବୋଲ। ହେନ୍ତା ନି ବୋଲ ତୁ। ଛେଲେଡ଼ି। ଆରେ ବାବୁ, ଜଙ୍ଗଲା ମୁଇଁ ରହୁଛେ, କାଣା ସୋର ପାଇମି ରେ ବାବୁ ରେ। ଛେଲେଡ଼ି ବୋଲୁଛେ। ଶ୍ରୀ ହରି। ଆହା। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ମାତାଞ୍ଜ ସରଳା ଦେବୀ ପିତାଞ୍ଜ ପରମେଶ୍ୱର, ସାକ୍ଷାତ କମଲା ଦେବୀ ମା ମମ କଣ୍ଠେ ବିଜେ କର। ବାବୁ, ହଁ, ହଁ। ଟିକେ ତାରି ନାରି ଲାଗିଥିବା। ଧୀର ପର ପଥର କାଟେ। ହରବର ହେଲା ଆଁଠୁ ଫାଟେ। ମୋର କଥାକେ ବୁଝୁଛୁ କି ନି ଭଲ୍ କରି? ଧୀରେ ଧୀରେ ଯିମା, ହଁ। ହଁ। ହେଟା ହେନ୍ତା ହେବା ନ ବୋ। ହଁ। ଆମର ପାଖେ ଟାଇମ୍ କମ୍ ଅଛେ ରେ ବାବୁ। ବେଶ ନା ନେ। 2 ବାଜବାର କେ ଗଲାନ। କିଏ କହେଲା? କିଛି କିଛି ସର୍ଟକଟ୍ ହିସାବେ ଯିମା। ରହିକେ ତାର 2 ବାଜା ହେଇଗଲାନ। ହେ ତାରି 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 ତନା, ହେ ତାରି ନାରି ତାରି ନାରି ନାନା, ତାରି ନାରି ନା। ତାରି ନାରି ତାରି ତାରି ନାରି ନା। ତାରି ନାରି ତାରି ତାରି ନାରି ନା। ତାରି ନାରି ତାନା ତାଲା ନା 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 ତାରେ ନା ରେ ନା ରେ ନା। ଆଗୋ ତାରେ ନା ରେ ନା ନା। ତାରେ ନା ରେ ନା ନା। ତାରେ ନା ନା। ପ୍ରଭୁ ହେ ନୀଳ ଚକ୍ରେ ଉଡ଼ୁବାନା। ବାବୁ, ହଁ। ଟିକେ ଲାଗିଥିବା ଯନ୍ତ୍ର ମନ୍ତ୍ର ଲସର ଫସର। ବାସ୍, ବାସ୍। ହେଲା ଯେ। ବାସ୍, ବାସ୍। ଟିକେ ଲାଗିଥିବା। ହଁ। ଜୟ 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 ମା ଗୋ ଜୟ ସରସ୍ୱତୀ। ଜୟ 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 ମା ଗୋ ଜୟ ସରସ୍ୱତୀ। କାମିନୀ ମା କାମ ଚଣ୍ଡୀ କହ କଣ୍ଠେ ବସି ଯେ। କାମିନୀ ମା କାମ ଚଣ୍ଡୀ କହ କଣ୍ଠେ ବସି ଯେ। ପଦମାନ ଗୋ ମା, ପଦମାନ। ଜଡ଼ି ଜଡ଼ି ଆସୁଥିବ ପୁଣ ଯେ। ଜଡ଼ି ଜଡ଼ି ଆସୁଥିବ ପୁଣ ଯେ। ପଦମାନ ଗୋ ମା, ପଦମାନ। ଦେଖିବାକୁ ସୁନ୍ଦର ଦିଶେ ବନ ଫୁଲ ଲତା। ମନକୁ ସୁନ୍ଦର ଦିଶେ ବନ ଫୁଲ ଲତା। ସଭାକୁ ସୁନ୍ଦର ନୁହେଁ କଲ କଲ କଥା ଯେ। ସଭାକୁ ସୁନ୍ଦର ନୁହେଁ କଲ କଲ କଥା ଯେ। କୃପା କର ଗୋ ମା, କୃପା କର, କୃପା କର। ଅଜ୍ଞାନ ବାଲକ ଯୁଡ଼େ କର ଯେ। ହଉ, ହଉ। ଅଜ୍ଞାନ ବାଲକ ଯୁଡ଼େ କର ଯେ। କୃପା କର ଗୋ ମା, କୃପା କର। ବାପରେ, ମାକେ ତ ଡାକଲା ଯେ ନାଇଁ ଶୁନୁଛନ୍ ବୋ। ହଁ, ହଁ। ଟିକେ ବାପାକେ ଡାକତା ବୋଇଲେ। ଡାକ ଦେ, ଡାକ ଦେ, ଡାକ ଦେ। ସୁନତେ କା, ସୁନତେ କା, ସୁନତେ କା ବୋଲୁଛେ। ଡାକ ଦେ, ଡାକ ଦେ, ଡାକ ଦେ। ସୁନତେ, ସୁନତେ, ସୁନତେ। ଶୁନବେ ରେ ପିଲା। ହଁ। ହଁ, ହଁ। ବାବୁରେ। ହଁ। ଆରେ ଦିନ ଗଲା ଗଲା, ବରଷ ବିତିଲା। ଆରେ ଦିନ ଗଲା ଗଲା, ବରଷ ବିତିଲା। ଆରେ ହେରେ ବୁଲା ବାବା, ନେଇ ଦେଲ ଦେଖା। ହେ କେନ ଲୁକି ଦେଇଛ ମତାର ଭୂମିର କାରବୁର ମଗା। କେନ ଲୁକି ଦେଇଛ ମତାର ଭୂମିର କାରବୁର ମଗା। ଦିନ ଗଲା ଗଲା, ବରଷ ବିତିଲା। ଦିନ ଗଲା ଗଲା, ବରଷ ବିତିଲା। ହେଲେ ବୁଲା ବାବା, ନେଇ ଦେଲ ଦେଖା। କେନ ଲୁକି ଦେଇଛ ମତାର ଭୂମିର କାରବୁର ମଗା। କେନ ଲୁକି ଦେଇଛ ମତାର ଭୂମିର କାରବୁର ମଗା। ବାବୁରେ, ଏ ତୁମେ ପରେ ଶିବ ଶଙ୍କର ବଡ଼ ଦୟାବାଲା। ମୋର୍ ବେଳକେ କାଏ ହେଲା ଯେ ଟେର୍ ନେଇ ନ ଖୁଲା। ତୁମେ ପରେ ଶିବ ଶଙ୍କର ବଡ଼ ଦୟାବାଲା। ମୋର୍ ବେଲକେ କାଏ ହେଲା ଯେ ଟେର୍ ନେଇ ନ ଖୁଲା। ଆଏ ତ୍ରିଲୋଚନ, ଦିଅ ଦରଶନ। ଡାକି ଡାକି ପ୍ରଭୁ ଗଲା ନ ଜୀବନ। ପାପୀ ତାପୀ ଡାକ ଶୁନୁଛ, ପାପୀ ତାପୀ ଡାକ ଶୁନୁଛ। ଆରେ ବୁଲା ବାବା, ନାଇଁ ପାଇଲି ଦେଖା। କେନ୍ତା କରୁଛୁ ରେ ମତେ ବି ଇଟା? ମତେ ପୁଣି ଏନ୍ତା କରୁ। ଏ କେନ ଲୁକି ଦେଇଛ ହେ ମତାର ଭୂମିର କାରବୁର ମଗା। ଏ କେନ ଲୁକି ଦେଇଛ ହେ ମତାର ଭୂମିର କାରବୁର। କାଁ ବୋଲୁଛେ? ତମର କୁଟୁମକେ ଦେଖବାରଟା ଦେଖିଥାଏ ପିଲା। ଟିକେ ସର୍ଟ ହିସାବେ ଯିମା, ଟାଇମ୍ ନାଇଁ ନ କିନି। ହଁ, ହଁ। ଦେଖିଛୁ? ଦେଖଲା ଭଳିଆ ଲାଗୁଛେ ତ, ହେଇଥିବେ କି ନାଇଁ ଯେ? ସତେ? ହଏ। ଟିକେ ଡାକ। ତ କେନ୍ଦାଲା ଦେଖିଥିମି? ଓହୋ। ହଏ, ହଏ। କେନ୍ଦାଲା ଦେଖିଥିଲୁ? ଟିକେ ଡାକ ବୋ। କାଁ ବୋଲମି? ଦଦା ଆଇଲେ ନ ବଲ। ଚାରେ କୁଟୁମ। ଆରେ ବାବୁ, ହଁ। ମୁଇଁ କିଏ ଯେ ତୁଇ ଜାନିଛୁ କି ନି? ନାଇଁ ଜାନବାର ସାର୍। ହେନ୍ତି ଏ। ହଁ। ହେନ୍ତା ହେନ୍ତା କହେଲା ନା ବଲ। ହଁ, ହଏ। ଧୀରେ ଆସେ ଚନ୍ଦ୍ର ସେଣା। ଆରେ କେଡ଼େ ରଙ୍ଗରେ, କେଡ଼େ ରଙ୍ଗରେ, କେଡ଼େ ରଙ୍ଗରେ। ଧୀରେ ଆସେ ଚନ୍ଦ୍ର ସେଣା ମୁଇଁ କେଡ଼େ ରଙ୍ଗରେ। ଧୀରେ ଆସେ ଚନ୍ଦ୍ର ସେଣା ମୁଇଁ କେଡ଼େ ରଙ୍ଗରେ। ଆରେ ବାବୁ, ହାତ ଧରି କେନ୍ଦୁ ବାଡ଼ିରେ ମୁଡ଼େ ମାରିଛେ ପଗଡ଼ି, ମୁଇଁ ମୁଡ଼େ ବାନ୍ଧିଛେ ପଗଡ଼ି। ହାତ ଧରି କେନ୍ଦୁ ବାଡ଼ିରେ ମୁଡ଼େ ବାନ୍ଧିଛେ ପଗଡ଼ି, ମୁଇଁ ମୁଡ଼େ ବାନ୍ଧିଛେ ପଗଡ଼ି। ମୋର୍ ମନ୍ ହେତୁ କରି, ମୋର୍ ମନ୍ ହେତୁ କରି, ନାଇଁ ଜାନି ସିନା କେ ନାଇଁ ଜାନି ସିନା। ଧୀରେ ଆସେ ଚନ୍ଦ୍ର ସେନା ମୁଇଁ, ଧୀରେ ଆସେ ଚନ୍ଦ୍ର। ଆରେ ଗୁଡ଼େ ପିନ୍ଧି ନାଚୁଛେ ଗୁଲଗୁଲା, ଦେଖ ଗା କୁଲି ଦୁର୍ଗିଲା। ଏ ରାଧା ରାନୀ କେ ତ ଘରେ ଅଛେ ରଖି, ରାଧା ରାନୀ କେ ତ ଘରେ ଅଛେ ରଖି। କେତେ କେତେ ତା ବ୍ୟବହାର। ବାବୁରେ, ଆରେ ଦେଖ ତାର କେନ୍ତା ବ୍ୟବହାର। ଚନ୍ଦର ଦିଶୁଛେ କେଡ଼େ ସୁନ୍ଦର, ଚନ୍ଦର ଦିଶୁଛେ ମୁଇଁ କେଡ଼େ ସୁନ୍ଦର। ବାବୁରେ, ଯେ ହାଇ ବହେନ କେ ଟିକେ ଡାକମା ବୋ। ଡାକମା। ଆରେ ତୋତେ ରେ କୁଟିଲା ଡାକି ଥକି ଗଲି। ଆରେ ତୋତେ ରେ କୁଟିଲା ଡାକି ଥକି ଗଲି, କାଜେ ନାଇଁ ଶୁନୁଛୁ ତୁଇ। ତୋର ବଡ଼ଖା ଦଦା ଚନ୍ଦର ସେନା ମୁଇଁ ଗଗଷ୍ଟୁ ଆସିଛେ ଧାଇଁ। ବାବୁରେ, ଏ ତୋତେ ଡାକୁଅଛେ ମୁଇଁ ସତରେ କୁଟିଲା, ପାଟ ଦୁଆରେ ଡାକି ଡାକି ତଣ୍ଟି ଶୁଖି ଗଲା। ତୋତେ ଡାକୁଅଛେ ମୁଇଁ ସତରେ କୁଟିଲା, ପାଟ ଦୁଆରେ ଡାକି ଡାକି ତଣ୍ଟି ଶୁଖି ଗଲା। ଏ ମୁଇଁ ଆସିଛେ, ଏ ମୁଇଁ ଆସିଛେ, ଏ ମୁଇଁ ଆସିଛେ ଚନ୍ଦର ସେନାରେ, ଏ ମୋର୍ ମନରେ କରି ଭାବନା। ଏ ମୁଇଁ ଆସିଛେ, ମୁଇଁ ଆସିଛେ ଚନ୍ଦର ସେନାରେ, ମୋର୍ ମନରେ କରି ଭାବନା। ବାର୍ତ୍ତା କହେଲା କା ତଲେ ତଲେ। ଶୁନ୍ ତ ଗୋ ଦଦା ମୋର୍ ବହୁର କଥାଟେ, ମୋର୍ ବହୁ ଧରି ପଲଉଥିଲା କେ ପିଲାଟେ। ଶୁନ୍ ତ ଗୋ ଦଦା ମୋର୍ ବହୁର କଥାଟେ, ମୋର୍ ବହୁ ଧରି ପଲଉଥିଲା କେ ପିଲାଟେ। ସପନା କହୁଛେ ଏଇଟା। ସେନ ମୁଇଁ ସପନ ଦେଖୁଛେ କଷ୍ଟରେ। କାଣା ଜାନବୁ ହେଟା, ଅଣଗୋ ଥ ତ ଆଉ। ଜାନଲୁ? ଆରେ ଶୁନ୍ ତ ଗୋ ଦଦା ମୋର୍ ବହୁର କଥାଟେ, ମୋର୍ ବହୁ ଧରି ପଲଉଥିଲା କେ ପିଲାଟେ। ସବୁ କଥାକେ, ସବୁ କଥାକେ କରି ଭାବନାରେ, ମୁଇଁ ଆସିଛେ ଚନ୍ଦର ସେନା। ସବୁ କଥାକେ କରି ଭାବନାରେ, ମୁଇଁ ଆସିଛେ ଚନ୍ଦର ସେନା। ବାବୁ, ଟିକେ ଡାକୁଁ ବୋ ବୁହାନ୍ କେ। ଡାକ୍, ଡାକ୍। ଏ ସୁରୁ ନାନୀ। ଡାକ୍ ଦେ, ଡାକ୍ ଦେ, ଡାକ୍ ଦେ। ଡାକ୍ ଦେ, ଡାକ୍ ଦେ। ଡାକ୍ ଦେ, ଡାକ୍ ଦେ। ଏ ବାଟୁ। କୁଟୁମ ବାଟୁ। ଆରେ ସୁରୁ ନାନୀ। କେହିଁ ଗଲେ କୁନି ହେବ? କାଣା ବୋଲବି? କନିଆ ବୋଲଛୁ ନା ତମର? ନାଇଁ, ମୋର୍ ବୁହାନ୍ କେ ତୁଇ କନିଆ ବୋଲବୁ। ଝିଅ ବୁହାନ୍ କନିଆ ବୋଲସନ୍ ବାବୁ ରେ। ଏ ଫୁସ୍କି! ଏ ଭୁସ୍କି ମେହେଜି! ଆରେ ଘାଏ ତାଲା କେହିନି ବାସ୍ତା ପିଟତି ଯେ ହାତିଟା। ତୋର ବୁହାନ୍ ତା ମୁଠା ଆଡ଼େ ଅଛି ରେ, ଭୁସ୍କି। କାଁ କରବୁ? ପିଟି ଦେଲେ ମରି ଯିବା କାଁ କରଥିବ? ନା ରେ, ବୁହାନ୍ କନିଆ। କାଁ ରେ ଘାଏ? କଡ଼କଡ଼େଇ ଯାସି ଘାଏ। ଆଇଲାନ, ଆଇଲାନ, ଆଇଲାନ। ଏ କବାର ହେବା ଦେଖ। ଏ ଛାଡ଼େନି ପ୍ରଭୁ। ଏ କେହିନି। କିଏ ରେ, କିଏ ରେ? ମୋର୍ ଭୁସ୍କି, କିଏ ଭୁସ୍କି ବୋଲା ରେ? କିଏ ରେ? ଧରି ଆନ, ଧରି ଆନ। ଆଗୋ ମାମୁ। କିଏ ଗୋ? ନୁନି ନୁନି ଡାକୁଛେ ଗୋ। ତୋର ଡୁଡା। ମୋର୍ ଡୁଡା ଆସୁଛେ। ତୋର ଡୁଡା ଆଇଲାନ। ଧରିଛେ କେଁ ଗୋ? ହେ! ଏ ମା। ଡୁଡା ଗୋ! କଣ ଡୁଡା ବୋଲଛେ ରେ? ତୋର ବୁହାନ୍ ଆଇଲାନ। ବସକଟିଆ ଆନତେ କାଏ ବୋଲଛେ? ଦାଦା! ଓ! ଏ ମା, ଉଲକି ଯାଉଛୁ ଗୋ। ଏ, ଖୁଦା, ଉଲଗ, ଉଲକି କେନ୍ତା ରେ ଦେଖ ତ ବୋ। ଭଲ୍ କରି ହ, ଭଲ୍ କରି ହ। ମୁଇଁ ହେନ୍ତା ନି ଜାନେ। ଭଲେ ଥା, ଭଲେ ଥା, ତଲେ ଥା, ଭଲେ ଥା, ତଲେ ଥା, ଭଲେ ଥା, ଆଉ ତଲେ ଥା। ଓ କାଣା, ଉପରେ ଥା ବୋଲମି? ଭଲେ ଥା, ଆଉ ତଲେ ଥା ନି ବୋଲମି ଯେ? ହଁ, ଏ ବୁହାନ୍, ଉଠ, ଉଠ, ଉଠ। ତୋର ଲାଗି ବଢ଼ିଆଟା ଗୁଟେ ଆନିଦେଇଛେଁ ମୁଇଁ, ବଢ଼ିଆଟା। କେଡ଼େ ସୁନ୍ଦରଟା ଗୁଟେ ଆନିଦେଇଛେଁ। ସେଟା, ହେ କି ନି? ଯେ ତୋର ବହୁକେ ଡାକ, ମୁଇଁ ଯିମି ନ, ମୁଇଁ ବହୁତ ବେଲୁ ଆଇଲି ନ। କହି କେତନି କେତେ ବେଲୁ ଆଇଲି। ବହୁ ଲୋ! ଏ ମା, ମୋର୍ ଦାଦା ଆଇଲା ନା ଲୋ। ଡାଇରେକ୍ଟ ଫିଲ୍ଡକେ ଡାକ ନ, ଟାଇମ୍ ନାଇଁ ନ ମୋର୍ ପାଖରେ ବାବୁ, ସିଆଡ଼େ କା କେନ୍ତା। ଏ, ତମର ଦାଦା କେନ୍ ଆଡ଼ୁ ଆସବେ ବୋଲୁଛେଁ? ତୁମେ ସେ କାଣା କହେଲ ଲୋ? ଭାଇ ଖାଇ ମୋର୍ ଦଦାକେ ବି ଚିହ୍ନି ନି ପାରଛି, ଭାଇ ଖାଇ ଅଲଗା ଘନ୍ତା କରବା ଲାଗି ଲାଗ୍ସି ଗୋ। କରବି, କରବି, ବେତାନ କରୁଛେ। ହେନ୍ତା ହେନ୍ତା ବେତାନ ଲାଗୁଛେ। ତୁଇ ଥାଇ କରି ପୁଣି। ସେଟା ତ। ତୁଇ ପୁଣି ଥାଇ କରି ମୋର୍ ବୁହାନ୍ ଥାଇ କରି। ନା ରେ ନାନୀ। ଏ, ତମର ଦାଦା ଏତ୍କି ରାତି କେନ୍ତା କରି ଆଇବେ ଲୋ ନାନୀ? ଆଇଛନ୍ ଲୋ। ରାତି ନେ ସେ ଦିନର ବେଲେ ବଲ୍, ତୁଇ ମୋର୍ ବୁଆନ କରି କଥା ନି ଶିଖିବୁ ହେଲେ। ହେଁ? କେଣେ ମୋର୍ ବୁଆନ? ଆସ ଲୋ, ଆସ। ଏ, ତମର ଦଦା ଅନ୍ ବେଲେ, ତାକର ହେ ବାଡ଼ି କେନ ପାଇଲେ? ଓଏ, ଇ ବାଡ଼ି ଅଛେ ବା ତୋର ଘରକେ ଯେ ବାଡ଼ି କି କହୁଛି ଦେଖ ତ ବୋ। ଆରେ କେନ୍ତା? ଇ ମେହେଜି ତି ହେ ଏତେ ହିଂସା ଅହଙ୍କାର ଅଛେ କେରେ? ବଦନାମୀ ହେତି ଲାଗି ବୋଲଛେ, ଦୁସରାଟା ବିହା ହେ। ହେଟା ମାନେ ଯୋଉ ସବୁ କହିଦେଲେ, ତମର ଦଦା ହେ ବୋଲିକରି ଚିହ୍ନମୁ, ନାହେଲେ ଯ ପଲ ଯ ବୋଲ। ଏ ବୁଆ, ଦୁସରା ତୋର ବହୁଟେ ଠିକ୍ କରବୁ। ଠିକ୍ କରବି, ଠିକ୍ କରବି। ଛାଡ଼ି ଦେ ମୋ ଭାଇ। ଅଲଗାଟା ଗୁଟେ କରବୁ ଯେ ମୁଇଁ। ହେ, ବୋଲେ କଥାବାର୍ତ୍ତା ହେମୁ। ଓ ଦାଦା, ଟାଇମ୍ ହେବା ନ ଲୋ, କହିଦିଅ ଗୋ। କାଣା କହେମି? ମୋର୍ କେନୁ ବାଡ଼ି କେନ ପାଇଲ? କେନୁ ବାଡ଼ି କଥା କହେମି? ହଁ। ବୋଲେ ଯାକରି ମତେ ମନୁଷ୍ୟ ବୋଲବା। ହଁ। ଆରେ ରସ କଦମ୍ବ ବୃକ୍ଷେ ଲାଗି, ରସ କଦମ୍ବ ଯେ ବୃକ୍ଷେ ଲାଗି, ତେଣୁ କେନ୍ଦୁ ବାଡ଼ି ଥିଲା ତ ଜାଗି, ତେଣୁ କେନ୍ଦୁ ବାଡ଼ି ଥିଲା ତ ଜାଗି। କୃଷ୍ଣ ପରି ତନୁ ଦିଶେ ଶୋଭନ, କୃଷ୍ଣ ପରି ତନୁ ଦିଶେ ଶୋଭନ, ତେଣୁ ଗୋପପୁରେ କଲେ ଗମନ ଯେ ସର୍ବଗୋପାଳେ ଧଇଲୁ। ଆରେ ବାବୁ, ଆରେ ଶ୍ରୀ ସମଲେଇ ବଳିଗଲି, ଶ୍ରୀ ସମଲେଇ ବାଡ଼ି ବଲି କରି। ହଁ, ହଁ। ଆରେ ପୂଜାର ଦନା ଦେଲୁ ଲୋ ରାଧିକେ। ସର୍ବଗୋପାଳେ ଧଇଲୁ। ରସ କଦମ୍ବ ଯେ ବୃକ୍ଷେ ଲାଗି, ତେଣୁ କେନ୍ଦୁ ବାଡ଼ି ଥିଲା ତ ଜାଗି। କୃଷ୍ଣ ପରି ତନୁ ଦିଶେ ଶୋଭନ, ତେଣୁ ଗୋପପୁରେ କଲେ ଗମନ ଯେ ସର୍ବଗୋପାଳେ ଧଇଲୁ। ଆରେ ଶ୍ରୀ ସମଲେଇ ବାଡ଼ି ବୋଲି କରି, ଆରେ ପୂଜାର ଦନା ଦେଲୁ ରେ ସଜନୀ। 32 ଛାନ୍ଦ ଖେଲିନୁ ଗୋ। ଓ କାଣା କହୁଛେ ବୋ? କାଣା କହିଛନ୍ ଭାଲା ରେ? ଆଗୋ! ଆର୍ କାଣା ପଚରୁଛ ବୁଢ଼ାକେ? ଇଟା ସବୁ ଜିନିଷ୍ କେ କହୁଥିବା ରେ, ମେହେଜି ହେନ୍ତା ଦେବ। ହେ, ତାକର୍ ସବୁ ଜିନିଷ୍ କହ ବଲ। ଏ ନନୀ, କେନ୍ତା ଏନ୍ତା ହେଇଯାଉଛେ ରେ ଏବେ? ଲାଇନ୍ ମାରୁଛେ, ସବୁ ଜିନିଷ୍ କେ କହିଯାଉଛେ। ହଁ, ବାବୁରେ, ହଁ। ଏ ସବୁ ଜିନିଷ୍ କେନ୍ତା ପଚରାସି ମେହେଜି? କେନ୍ତା କରି ପଚରୁଛେ? ଆରେ ଶୁଣ ସୁଜ୍ଞ ଜନା ଏହା ଘଣ୍ଟି ଘାଗୁଡ଼ିର ଜନ୍ମ ବିନୟା। ଜଗତ କୈଳାସ ଆରୁଣୀ ଦେଖିଲେ, ଈଶ୍ୱର ନେଇ ନିଜେ ଗଢ଼ିଲେ। ଆରେ ଗଣେଶ ଠାକୁର ଦାନ କରିନେଲେ, ବୀଣା ଯନ୍ତ୍ରେ ଲଗାଇଲେ 13 ଘଣ୍ଟି। ଜୟ ଦେବଙ୍କ ବିନତି ଗୋ। ଏ ରାନୀ। ଗୋ ଦାଦା। ରାଧା ବୋଲସି କେରେ ମତେ? ହଁ, ରାଧା କହୁଛେ ତ। କନିଆ କେନ୍ତା ହେ ବୁଇ? ରାଧା ବୋଇଲା। କେନ୍ତା ବୁଇ, ରାଧା ବୋଲସି। ଆରେ ଇନ୍ଦୁ ସେନଙ୍କର ପୁତ୍ର ଅଟେ ଚିତ୍ରସେନ। ହେଇ ଯାଉ ବୋଲିବୁ। ଇନ୍ଦୁ ସେନଙ୍କର ପୁତ୍ର ଅଟେ ଚିତ୍ରସେନ। ହଉ, ହଉ। ତ୍ରେତୟାରେ ହୋଇଥିଲି ମୁଇଁ ହନୁମାନ ଯେ। ତ୍ରେତୟାରେ ହୋଇଥିଲି ମୁଇଁ ହନୁମାନ ଯେ। ତ୍ରେତୟାରେ ହୋଇଥିଲି ମୁଇଁ ହନୁମାନ ଯେ। ଗଙ୍ଗା କୂଲେ ରେ ସଇ, ଗଙ୍ଗା କୂଲେ। ନୀଳ ତେରି କୁନେତ୍ରେ ଦେଖିଲେ ଯେ। ଆରେ ବାବୁ, ଆରେ କାମରେ ଆତୁର ହୋଇ ବ୍ରହ୍ମା କାମରେ ଆତୁର ହୋଇ ବ୍ରହ୍ମା ତୁମର। ସେପନ ପୁଞ୍ଜ ଗଜାର ଅଟଇ ଶରୀର ଯେ। ସେପନ ପୁଞ୍ଜ ଗଜାର ଅଟଇ ଶରୀର ଯେ। ଦେଲି କହି ରେ ବାବୁ, ଦେଲି କହି। ରାମ ବୋଲ ହରି ବୋଲ ଭାଇ ଯେ, ରାମ ବୋଲ ହରି ବୋଲ ଭାଇ ଯେ। ଦେଲି କହି ରେ ସୁନା, ଦେଲି କହି। ବାବୁରେ, ଆରେ କେନ୍ଦୁବାଳିର କଥା ଗୁଟେ କହିଦେଲି ତୋତେ। କେନ୍ଦୁବାଳି ନାମ ଗୋଟି କହିଦେଲି ତୋତେ। ଯାହା ପଚାରିଲ ରାଧା କହିଦେଲି ତୋତେ ଯେ। ବେନି ବନାରେ ଦେଖ, ବେନି ବନା। ବେଦ ବ୍ରହ୍ମା କଲେ ରଚନା ଯେ, ବେଦ ବ୍ରହ୍ମା କଲେ ରଚନା ଯେ। ବେନି ବାନାରେ ଦେଖ, ବେନି ବାନା। ଆରେ ବାବୁ, ଆରେ କଲା ଧଲା ବୋଲି କରି ହେଲା ତାଙ୍କର ନାମ। କଲା ଧଲା ବୋଲି କରି ହେଲା ତାଙ୍କର ନାମ। ବେନି ଗୋଟି ବାଡ଼ି ବେନି ନାଇଁ ବୋଲି ଜାନ ଯେ। ଦେଲି କହି ରେ ବାବୁ, ଦେଲି କହି। ହରି ବୋଲ ରାମ ବୋଲ ଭାଇ ଯେ, ଦେଲି କହି ରେ ନନି, ଦେଲି କହି। ଏ ନନି, ତୋର ବହୁକେ ପଚରା ହେଲା କେ ବୋଲଛେ, ମୁଇଁ ଜଲଦି ଯିମି ନ, ମତେ ସେଟା କଲା ନ ରେ ମତେ। ହ୍ୟାଲୋ ବହୁ। କାଏଁ ହେଲା ଲୋ ନନି? ହେଲା କାଁ ଲୋ? ନା ରେ ନନି, ହେବାରଟା ହେଲା ଲୋ। ହ୍ୟାଲୋ। ଆସ ଲୋ, ମୋର୍ ଦଦାକେ ଜହ ଗୁଲଗୁଲା ନାଇଁ କର। ହେଲେ ତମେ ଖାଲି କେନ୍ତା ଆସୁଛ ବୋଲୁଛେଁ? ତମର ନନି, ତମର ଦାଦା ନାଇଁ ଆସି ପାରନ୍ କେଁ? ଓ ଦାଦା। ତୋର ବହୁ ମେତାଲ ଦିଶି କିନି ପଚାରୁ ଦେଖ ତ। ହେନ୍ତା ଇଠି ଆଇଦବା ବାଟେ ବାଟେ। ତୋର ବହୁ ମେତାଲ ଦିଶି ଯେ ମୁଇଁ ଡାର୍ଲିଂ ବୋଲୁଥିଲି ନ। ଆଗୋ ବହୁ, ମୋର୍ ଦାଦା ବୋଝା ପାଗଲ ଲେଖେ ହେଇଗଲେ ନ ଲୋ, ଆସ। ଏ, ତମର ଦାଦାକେ କହିଦିଅ ଯେ ମୋର୍ ନିକେ ଆସବେ। ଲୋ ଦାଦା, ତୁମେ ପରେ ମହାରାନୀ ପାଖକେ ଯାଅ। ତୋର ଭିତର କେ ନି ଯାଏ ମୋର୍ ଦାଦା ବଲ। ହେମା ଡାକ ଶୁଣି ରାଇ ହେଲେ ବାର, କାହିଁକି ଡାକିଲ ହେ ପ୍ରାଣେଶ୍ୱର, ହେ ପ୍ରାଣେଶ୍ୱର। ଦହିବାର କନ୍ଦେ ଅଛ ହେ ବହି, ଦହିବାର କନ୍ଦେ ଅଛ ହେ ବହି, ଆନନ୍ଦ ମନରେ ଡାକୁଛ ରାଇ, ଧନ୍ୟ ତୁମର ଜୀବନ। ଏ ବାହାରେ ବାହାରେ କାଟୁଅଛ ଦିନ, ନିନି ଦାଦା ଗୋ ନିନି। ବଇଛେଁ। ଏତ୍କି ବେଲୁ ବଇଛେଁ, ଏତ୍କି ବେଲୁ। ଏତେ ବେଲୁ? ନାଇଁ, ଏତ୍କି ବେଲୁ। ଗୁର୍ଧୁ ବେଲୁ। ଗୁର୍ଧୁ ବେଲୁ ଆଇଛ ଯେ ମୁଇଁ ତମକୁ ମୁଡ଼ିଆଟେ ମାରୁଛେଁ। ବାବୁରେ, କାଣା ମୁଡ଼ିଆ ବୋଲସନ୍ ବୋ? ଆଗୋ, ମୁଇଁ ତମକୁ ତାର ମାନେ ଜୁହାର କରୁଛେଁ। ଜୁହାର ବୋଲେ କାଣା କହେସନ୍ ରେ? କାଣା କଥାରେ ଜୁହାର ବୋଲସନ୍? ଓହୋ, ହେନ୍ତା ବୋଲଛୁ। ମୁଇଁ ହେଟାକେ ବୁଝସି ଦେଖ, ଉଲକି ହେବାରଟାକେ ବୁଝସି, ମୁଡ଼ିଆ ଏଟା ନି ଜାନେ ମୁଇଁ କେନ୍ତା। ହଁ, ଭଲେ ହେଇତା, ସୌଭାଗ୍ୟବତୀ ହେଇତା ମୋର ମେହେଜି, ସୌଭାଗ୍ୟବତୀ, ସୌଭାଗ୍ୟବତୀ ହେଇତା। ଆଗୋ, ଇଟା କାଁ ଆଶୀର୍ବାଦ ପଡୁଛେ? ମୁଇଁ ତ ବିଲକୁଲ ସର୍ ନାଇଁ ପାଏବାର୍। ହଁ, ଭଲେ କରି ଥା ବୋଲଛେ, ଭଲେ କରି ଥା ବୋଲଛେ। ଦୁଇଟା, ଦୁଇଟା। କେତେ ବେଲୁ ଆସଲ ନ ହୋ, ହେ ନାଗର, କେତେ ବେଲୁ ଆସଲ ନ ହୋ, କେତେ ବେଲୁ ଆସଲ ନ ହୋ, ହେ ନାଗର, କେତେ ବେଲୁ ଆସଲ ନ ହୋ, କେତେ ବେଲୁ ଆସଲ ନ ହୋ, ହୋ ନାଗର, କେତେ ବେଲୁ ଆସଲ ନ ହୋ, କେତେ ବେଲୁ ଆସଲ ନ ହୋ, ହେ ନାଗର, କେତେ ବେଲୁ ଆସଲ ନ ହୋ। ରାନ୍ଧି ଅଛେଁ ମୁଇଁ ଖିରି ପୁରୀ ହୋ, ଖାଇବାକୁ ଦେବି ଯତନ କରି ହୋ। ରାନ୍ଧି ଅଛେଁ ମୁଇଁ ଖିରି ପୁରୀ ହୋ, ଖାଇବାକୁ ଦେବି ଯତନ କରି ହୋ। ହସି ହସି ଖାଇବ ନାଥ, ହୋ ନାଗର, କେତେ ବେଲୁ ଆସଲ ନ ହୋ, କେତେ ବେଲୁ ଆସଲ ନ ହୋ, ହୋ ନାଗର, କେତେ ବେଲୁ ଆସଲ ନ ହୋ। ଆଗୋ, ଇଥର ତମେ ଗଗସ୍ତପୁରକେ ନାଇଁ ଯିବ କେଁ? ମୁଟା ହେଇଛେଁ ଭେଲ ମୁଇଁ? ହଏ। ମୁଇଁ ପରେ ମୁଟା ହେଇଛେଁ ଦେଖ ତ। ଆଗୋ। ମୋଟା ସବୁବେଲେ ହେତ୍କି ଥିସି ନୁ। ତମକେ ମୁଇଁ କାଏଁ ବୋଲୁଛେଁ? ମୁଟା ହେଇଗଲ ନ ବୋଲୁଛେଁ। ତମେ ଯଦି ଇଥର ଯିବ, ହଁ। ବେଲେ ମତେ ତମର ସାଙ୍ଗେ ନେଇକରି ଯିବ। କାଁ ହେଲା ଯେ, କେନ୍ତା? ଆରେ ମୁଇଁ ତମର ନିନି ସାଙ୍ଗେ ନାଇଁ ରହେନ। କାଏଁ ହେଲା ଯେ ଏନ୍ତା ହଉଛନ୍ ବୋଇ ମାନେ ଏଟା? ଆଗୋ, ତମର ନାନୀ ନାଇଁ କେଁ? ମୋର୍ ସାଙ୍ଗେ ସବୁବେଲେ ଖାଲି ଝଗଡ଼ା କରୁଥିସନ୍। ଏ ନାନୀ! ନାଇଁ ଗୋ ଦାଦା, ତୋର୍ କନିଆ ଚମ୍ପାଣିଟା ମତେ ଗାଲି କରୁଛେ ଝଗଡ଼ା କରାବାର୍ ଲାଗି। ହଏ ଗୋ। ସବୁବେଲେ ଖାଲି ମତେ କହିଥିସନ୍ ନ, ଖାଲି ମତେ ବିହା ନାଇଁ କରିଦେବାର୍ ବୋଲୁଥିସନ୍। ଆରେ ବୁହେ, ତୁଇ କାଁ ହେଲା ଯେ ବିହା ହେବାର୍ ଲାଗି ତୁଇ ଏନ୍ତା ହଉଛୁ? ମଲମଲେ ଗଲା। ମଲମଲେ ଯାଉଛେ, ସେ କୁକୁରା ମେତା। ମଲମଲେ ଯାଉଛେ। ଏ ବୁହେ। ଆଗୋ, ଯେ ତମ ନନୀକେ ବୁଝେଇ ସୁଝେଇ କରି ଯ। ମୋ ନନୀକେ ବୁଝେଇ ଦେମି। ଏ ନନୀ, ତୁଇ ହେନ୍ତା ନାଇଁ ହେବୁ, ତୋର୍ ଲାଗି ମୁଇଁ କେଡ଼େ ଘରର୍ ଜାନବାର୍ ପୋଡ଼ ଭଇଁଷଟେ ଆନିଦେମି ନା ବୋ ବାବୁ। କେଡ଼େ ଘରର୍ ଜାନବାର୍ ପୋଡ଼ ଭଇଁଷଟେ ଆନିଦେମି। ମୋର୍ କଥାକେ ନି ବୁଝବାର୍ ଗୋ। ବଡ଼ ଘରର୍ ପୋଡ଼ ଭଇଁଷଟେ। ବଡ଼ ଘରର୍ ପୋଡ଼ ଭଇଁଷଟେ ଆନିଦେମି ତୋତେ, ତୁଇ ବିହା ତାକେ ଶାଦି କରବୁ, ହେଲା? ଏ ବହୁର କଥା ମାନି କରିଥିବୁ। ହଁ। ଏ ବହୁର କଥା ଟିକେ ମାନିଥିବୁ ରେ ବୁହେ। ଏ ଗାଲି ନାଇଁ ହେବୁ ରେ ବୁହେ, ଗାଲି ନାଇଁ ହେବୁ। ବହୁର କଥା ଟିକେ ମାନିଥିବୁ, ନନୀ। ଗାଲି ନାଇଁ ହେବୁ ରେ ପୁତା, ଗାଲି ନାଇଁ ହେବୁ, ମାର୍ ନାଇଁ ଲାଗବୁ, ଜଗର୍ ନାଇଁ ହେବୁ। ଏ ବୁହେନ୍, ଏ ଗାଧି ଯିବୁ ବାଟେ ବାଟେ ରେ, ହୁଲିଆ ନାଇଁ ହେବୁ ଘାଟେ। ଗାଧି ଯିବୁ ବାଟେ ବାଟେ ରେ, ହୁଲିଆ ନାଇଁ ହେବୁ ଘାଟେ ରେ, ହୁଲିଆ ନାଇଁ ହେବୁ ଘାଟେ। ହାଡ଼ ବାଡ଼ ବେଶୀ ନାଇଁ କରିବୁ, ହାଡ଼ ବାଡ଼ ବେଶୀ ନାଇଁ କରିବୁ ରେ ନନୀ। ଏ ମୋର୍ କେଡ଼େ ସୁନ୍ଦରୀ ଦିଶଛେ ମୋର୍ ନନୀ। ଗାଲି ନାଇଁ ହେବୁ ରେ ବୁହେନ୍, କେଡ଼େ ସୁନ୍ଦର ଦିଶଛେ ମୋର୍ ବୁହେନ୍। ଗାଲି ନାଇଁ ହେବୁ ରେ ବୁହେନ୍, ଗାଲି ନାଇଁ ହେବୁ, ଗାଲି ନାଇଁ ହେବୁ। ନାକସା ବାସି ଯାସି, ହେନ୍ତା ବଜନା ନି ବଜାବୁ ତୁଇ। ଅସୁବିଧା ହେଇଯାସି ମତେ। ଡଙ୍ଗରେ ରହୁଛେ, ସାପ୍ ଆସି ଯାସି ବୋ। ଆରେ ଗାଧି ଯିବୁ ବାଟେ ବାଟେ ରେ, ହୁଲିଆ ନାଇଁ ହେବୁ ଘାଟେ। ଗାଧି ଯିବୁ ବାଟେ ବାଟେ ରେ, ହୁଲିଆ ନାଇଁ ହେବୁ ଘାଟେ ରେ, ହୁଲିଆ ନାଇଁ ହେବୁ ଘାଟେ। ହଇ କି ରାଧେ। ଇ ଗାଁ ଥିନି କେହେନି ନ ବନ୍ଦ ନି ପେଲା ଯେ ସାଙ୍ଗେ ନ ଯାଇଥିଲା ବୋ ତୋର୍ ସାଙ୍ଗେ। ଏଟା ମୁଇଁ ଶୁନିଥିଲି, ଫୋନ୍ କରିଥିଲା କିଏ ଗୁଟେ ବୋ। ବଡ଼ା ହୁଲିଆ ହେତେଲ୍, ହଏ, ହୁଲିଆ ହେତେଲ୍ ପୁରଉଥିଲା ମୋର୍ ବୁହେନ୍। ସେ ପରାନୁ। କେତେ ପରା କି? ସେ 3 କିଲୋମିଟର। ଏ ଗାଧି ଯିବୁ ବାଟେ ବାଟେ ରେ, ହୁଲିଆ ନାଇଁ ହେବୁ ଘାଟେ। ହାଡ଼ ବାଡ଼ ବେଶୀ ନାଇଁ କରିବୁ, ହାଡ଼ ବାଡ଼ ବେଶୀ ନାଇଁ କରିବୁ। ଗାଲି ନାଇଁ ହେବୁ ରେ ନନୀ, ଗାଲି ନାଇଁ ହେବୁ, ଗାଲି ନାଇଁ ହେବୁ। ବାବରି ସାପର ମୁଡ଼ ଚାପ୍ଟା। ଏ ବାବରି ସାପର ମୁଡ଼ ଚାପ୍ଟା, ଘିସର ସରବର ସାପିଟା। ହଏ, ହଏ। ଚନ୍ଦ୍ରସେନା ଖାସି। ଏ ଗୁଟେ ଯୁଡ଼େ ଅଗଲି ଗଲା ରାଧାବାଣୀ କେ ଦେସି। କୁଟୁ କୁଟା ହେଡ଼ୁଆ କୁଟା କୁହୁରି ପଡଲା ଭାଲୁ। କୁଟୁ କୁଟା ହେଡ଼ୁଆ କୁଟା କୁହୁରି ପଡଲା ଭାଲୁ। ତ ଦାଦା ପୁଆର ଖିଆ ପାଣି ନୁନି ଗତର ଘାଟା ଛାଲୁ ବାଲା। ଏ ନନୀ, ତୁଇ ହେନ୍ତା ଉତ୍ପାତ ନି ହେବୁ। ତୋର ବହୁ ସାଙ୍ଗେ ୱେନ୍ ମଜା ଥିବୁ, ନା ବୋ? ହଁ ଗୋ ଦାଦା। ଯେ ତୋର ବହୁକେ କହ ମୋର୍ ଦଦା ଯିବେ ନ ବୋ। ନା ଲୋ ବହୁ। ଏ, କାଁ ହେଲା ଲୋ? ମୋର୍ ଦାଦା ଯିବେ ନା ପରେ ଲୋ। ମୋର୍ ବୁହେନକେ ଟାମିଡ଼ସୁ ରେ ତୁଇ। ନା ଲୋ ନନୀ। ଏ ହେନ୍ତା ହେଲେ ତମର ଦାଦା ଘର ଭାରା ନି ଦେବ ଯ। ଏ, ତମର ଦାଦା ବଟ। ମତେ ବଟ ରେ, ଜଲଦି ରେ, ଅଥା ଲାଗିଗଲା ନ। ଆଗ ତମେ ଯିବ ନ। ମୁଇଁ କେନ୍ତା ଯାସି? ଏ ନିକା ନନୀ। ମୁଇଁ କେଡ଼େ ୱାନ୍ କରି ଯାସି। ଆଗ ସତେ ତମେ ଯିବ ତ? ନା ତ ଯାଅ, ଯାଅ ତୁମେ ହେ। ଦେଖୁଛ, ମତେ ବଟେଇ ଦଉଛନ୍। ଜୀବନ ଦେଖ। ଏ ରେ, ଦେଖ ତ, ସର୍ ନି କରବାର୍ ଯେ ରେ। କାଣା ଗୋ? ସେ ଭାରଟାକେ ରଖଲୁ କି ନି ବୋଲଛେ? ଭାରଟା ସବୁ ରଖିଛୁଁ ଗୋ। ଇ ମୋର୍ ବୁହାନୀର୍ ଗୁରସ୍, ତୋର୍ ଗୁରସ୍ ଆନିଥିନି ଯେ, ରଖଲା କି ନି କା? ସବୁ ରଖିଛୁଁ। ହଁ। ତମେ ଯ। ଆରେ, ତାର୍ ମୋର୍ ବୁହାନୀଟା ଆଉ ଆମର୍ ରାଧାଟା ଗୁରସ୍। ନାଇଁ, ତୁମେ ଗୁଟେ ପାଗଲିଆ ମାନେ କାଁ, ତୁମେ ଗୁଟେ ହେନ୍ତା ହିନିସ୍ତା କରସ ଯେ। ମୋର୍ ବୁହାନର୍ ଗୁରସ୍, ମୋର୍ ମେହେଜିର୍ ଗୁରସ୍, ଦୁଇ ପଟ ସନ ରଖା ହେଇଛେ, ଏକ୍ସଟ୍ରା ରଖା ହେଇଛେ। ନାଇଁ ବୋ, ତାକର୍ ଲାଗି, ଏମାନେ ଆମେ ଘରେ ଅଛୁ, ନାଇଁ ଦେଖବାର୍ ଭେଦ ଗୋ। ମୋର୍ ବୁହାନ ଅଲଗା ଘିନସି ଯିବୁ, ହାଟ ବାଟ କରସି, ମୋର୍ ମେହେଜି ଅଲଗା ହାଟ ବାଟ କରସି, ବୋଲେ ତାକରଟା ଅଲଗା ଅଲଗା ଧୁଇ ଧୁଇ କରି ଆନସି। ହଏ, ଯେ ଯାସି। ଆରେ ଅଗଷ୍ଟକୁ ଯିବା ପାଇଁ ବାହାର, ଅଗଷ୍ଟକୁ ଯିବା ପାଇଁ ବାହାର, କହିଲେ ତକ୍ଷଣେ ସେ ବୀରବର, କହିଲେ ତକ୍ଷଣେ ସେ ବୀରବର, କଣ୍ଟିଲା ଗୁଡ଼ି ତା ବାନ୍ଧି ତଣ୍ଟିରେ, ଯତନେ ଭିଡ଼ିଲେ ତାକୁ ସତ୍ପରେ ଯେ କେନ୍ଦୁ ବାଡ଼ି। ଆରେ ଡାହାଣ ହାତରେ ନିଶକୁ ମୁଡ଼ାଇ ଚନ୍ଦ୍ରସେନା, ଚନ୍ଦ୍ରସେନା। ଅଗଷ୍ଟ ଯିବା ନଜର ଚନ୍ଦ୍ରସେନା। ନାଲ ନାନୀ, ଏ ତମର ଦାଦା ଘରେ ତ ଗଲେ, ବେଲେ ଇହାଦେ ଆମେ କେନ୍ତା କରମା ଲୋ? ଫିଲ୍ମ ଦେଖି ଯିମା ଲୋ, ଚାଲ। କାଏଁ ବଏଲ ଗୋ? କାଏଁ ବଏଲ ତମେ? କାଏଁ ହେଲା ଯେ? ନା ଗୋ ମାମୁ, ଗୁଟେ କଥା ଏ ଗୋ, ଆମେ ତ ସବୁ ପଡ଼ା ଏତକା ଘାଏ ଲେଖା ବୁଲିଛୁଁ। ଗାଧବାର୍ ଲାଗି ଗୋ। ଏ ଚାଲ ଯିମା ସିନେ ସୁରୁ ନାନୀ ରେ। ହେ ଚାଲ ଯିମା ସିନେ ସୁରୁ ନାନୀ ରେ, ଉପର ପରା ବୁଲି ରେ। ଚେହେରା ଦେଖାମା ଗାଁ ଖୁଲି। ଏ ମୋର ସାଙ୍ଗ ଟୁରି, ଚେହେରା ଦେଖାମା ଗାଁରେ ଖୁଲି। ଚାଲ ଯିମା ସିନେ ସୁରୁ ନାନୀ ରେ। ଚାଲ ଯିମା ସିନେ ସୁରୁ ନାନୀ ରେ, ଉପର ପରା ବୁଲି ରେ। ଚେହେରା ଦେଖାମା ଗାଁରେ ଖୁଲି। ଏ ମୋର ସାଙ୍ଗ ଟୁରି, ଚେହେରା ଦେଖାମା ଗାଁରେ ଖୁଲି। ତୁମର ଦଦା ତ ଘରେ ନାଇଁ ନ, କାହାକେ ନନି ଡର ନାଇଁ ନ। ତୁମର ଦଦା ତ ଘରେ ନାଇଁ ନ, କାହାକେ ନନି ଡର ନାଇଁ ନ। ରାପି କୁରି ହେଇ ନନ୍ଦ ଭାଉଜ, ରାପି କୁରି ହେଇ ନନ୍ଦ ଭାଉଜ, ବୁଲୁଥିମା ଗାଁ ଖୁଲି ରେ। ଚେହେରା ଦେଖାମା ଗାଁର ଖୁଲି, ଏ ମୋର ସାଙ୍ଗର ଟୁରି। ଚେହେରା ଦେଖାମା ବୁଲି ବୁଲି। ଏ, ଜାମ ଖୁଟା, ଜାମ ଖୁଟା, କିନ୍ଦିରି କିନ୍ଦିରି ଛୁଆ ଫୁଟା, ଛୁଆ ଫୁଟା ବୋଲବା, ଶୁଣୁ। ନା ଗୋ ମାମୁ। ହଁ। ଆରେ ଯଦି ହେନ୍ତା ନାଇଁ କହେଲା ବେଲେ କେନ୍ତା ହେବା? ସତେ ତ? କହୁ ଗୋ, କହୁ। ଏ, ତମକୁ କେନ୍ ଆଡୁ କହେଲା ମେତା ଲାଗୁଛେ? ନା ଗୋ ମାମୁ, କେନ୍ସି ଆଡେ ନାଇଁ କହେବାର୍ ମେତା ଲାଗୁଛେ। ହେଟା କହୁଛେ ଗୋ, ଖଲି ଖଏଲ। ଚାଲ, ଚାଲ। ନାଇଁ ଛାଡ଼ବ ତ? ଯିମା, ଯିମା। ସତେ ବୀରା? ମୁହଁ ଖରା ହେବା ରେ ମା, ଚାଲ। ଆଗ, ହେନ୍ତା ହେଲେ ଚାଲ, ନାଇଁ ଛାଡ଼। ମୁହଁ ଖରା ହେବା ଯୋ। କରଞ୍ଜ ପତର।